ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଯେନ୍ତା କି ଆଗର ଭିଡିଓରେ ଦେଖୁଥିଲେ, ଆମେ ଏଟା ନଡ଼ିଆ ଧରି ଆସିଛୁଁ। ଏଟା ଝିଅକେ ସମସ୍ତେ ଟିକେ ଭେଟଲୁ, ସବକୁ ଜୁହାର ମୁଡ଼ିଆ କଲେ। ତାପରେ ଏଟା ନଡ଼ିଆ ଧରା ହେଲା। ଏଟା କାକା ଶ୍ୱଶୁର ନଡ଼ିଆ ଧରୁଛନ୍, ଏଟା ଝିଅକେ ଆନଲେ। ଆଉ ତାପରେ ଏଟା ଦେଖୁନ୍, ଆମର୍ ଦିଅର ଶଙ୍ଖ ଫୁକୁଛନ୍ ଭିତରେ, କେତେ ଖୁସି ହେଇଯାଉଛନ୍। ତାପରେ ଏଟା ଖାଇଦେଲୁ। ସବୁ ହେଇଥିଲା, ଭାତ, ଦାଏଲ, ତରକାରୀ, ମାଂସ ହେଇଥିଲା। ଏଟା ହଉଛେ ଆଗର ଭିଡିଓଟେ, ମୁଇଁ ଏଟା ଦେଇଦେଲେ ରବିବାର ଦିନର ଭିଡିଓ। ମୋର୍ ଦିହି ଟିକେ ଭଲ୍ ନି ଥାଇ, ହେଥିଲେ ନି ଦଉଥାଇ। ଖାଇକିରି ଆସଲା ପରେ ଏଟା ସମସ୍ତେ ବସଲୁ। ଏଟା ପରୀ ତାର ଅପା ସାଙ୍ଗେ ଗେଲ ହଉଛେ ଟିକେ। ଏଟା ଗୋଟେ ଦେଖୁନ୍ ଛୋଟ ବାବୁଟେ। ଏଟା ଆମର୍ ଭଞ୍ଜା ମାନେ ଦେଖୁନ୍, ଦୁଇ ଲୋକ ମୋବାଇଲ ଲାଗି ମାର୍ ଲାଗୁଥିଲେ। ଦୁଇ ଲୋକ କେଡ଼େ ଛୋଟଟା, ଫିର୍ ବି ମୋବାଇଲ ଲାଗି କେନ୍ତା କାନ୍ଦୁଛନ୍। ତାପରେ ଏଟା କେକ୍ କଟା ହେଲା। କେକ୍ କଟା ହେଲା, ଦୁଇ ଜଣ ଉପରକେ ଚଢ଼ଲେ, କେକ୍ କଟା ହେଲା, ସମସ୍ତେ ଟିକେ ଫଟୋ ଫୁଟା ଉଠା ହେଲୁ। ଆଉ ତାପରେ ଘରକେ ପଲେଇ ଆସଲୁ। ଆଉ ଭିଡିଓ କେନ୍ତା ଲାଗଲା ପ୍ଲିଜ୍ କହେବେ, ଆଉ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। କାଲି ଫିର୍ ଦେଖାମା ଆଉ ନେକ୍ସଟ ବ୍ଲଗ୍‌ରେ। Bye bye.